ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଜୁହାର। ମୁଇଁ ଅନୁପମା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ବନାମା ଆମର୍ ପଶ୍ଚିମ ଓଡ଼ିଶା ଫେମସ୍ କର୍ଡି ଜହ୍ନି ବେସର। ତ କେନ୍ତାରେ ବନାଲି ଯେ ଚାଲୁନ୍ ଫିର୍ ଆପଣମାନଙ୍କୁ ଦେଖଉଛେଁ। ତ ପହଲା ଏଟା ଦେଖୁନ୍, କଢ଼େଇରେ ଦେଇଦେଲି ତେଲ୍, ତାପରେ ଟିକେ ଦେଇଦେଲି ସୁର୍ସୋ, ଆଉ ସୁର୍ସୋ ଫୁଟିଗଲାନ ତ ଇହାଦେ ଦେଇଦେମା ବେସର। ବେସରରେ ବଟା ହେଇଛେ ଜିରା, ଲେସୁନ୍ ଆଉ ସୁର୍ସୋ, ତାପରେ ମିର୍ଚା ଗୁଣ୍ଡ ଆଉ ହଲ୍ଦି ଗୁଣ୍ଡ ଦେମା, ଏବେ ଏଡ଼୍ କର୍ମା। ଆଉ ଭଲସେ ଟିକେ ବେସରକେ ଭାଜ୍ମା। ବେସର ଭାଜି ହେଇଗଲା ପରେ ଟମାଟୋ ଏଡ଼୍ କର୍ମା, ତାପରେ ଟେଷ୍ଟ ହିସାବରେ ନୁନ୍ ଦେମା। ତ ଦେଖୁନ୍, ଦିଆହେଲା ହଲ୍ଦି, ତାପରେ ଟେଷ୍ଟ ହିସାବରେ ନୁନ୍ ଦିଆହେଲା, ଆଉ ଭଲସେ ଟିକେ ବେସରକେ ଭାଜ୍ମା। ଆଉ ଇହାଦେ ଟିକେ ଦେଇଦେମା ମିର୍ଚା ଗୁଣ୍ଡ। ତ ଦେଖୁନ୍, ଦେଇଦେଲି ମିର୍ଚା ଗୁଣ୍ଡ। ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାରେ କର୍ଡି ଫେମସ୍। ତାପରେ ଏଇଟା ଟିକେ ଦେଖୁନ୍, ଦେଇଦେଲି ଗୁଟମରିଚ ଗୁଣ୍ଡ। କର୍ଡିକେ ଯେନ୍ତା କରି ରାନ୍ଧଲେ ବି ଭଲ୍ ଲାଗ୍ସି, ଆଉ ତାୱା ଫ୍ରାଏ କଲେ ଆଉ ଆହୁରି ମସ୍ତ ଲାଗ୍ସି। ଅରୁଆ ଚଉଲ୍ ଟିକେ ଆଉ ଜିରା ଆଉ ଲେସୁନ୍କେ ବାଟି କରି କର୍ଡିରେ ମିକ୍ସ କରିଦେବେ ଆଉ ତାହାକେ ତାୱାରେ ଛୋଟ୍ ଛୋଟ୍ କରି ବି ବନାଲେ ହେବା, ଆଉ ସବୁକେ ଫେଲେଇ କରି ସେ ପିଠା ଟାଇପ୍ର କରିଦେବେ ଆଉ ପଛେ କଟ୍ କଲେ ବି ହେସି। ଆପଣମାନଙ୍କର ଇଚ୍ଛା, ଯେନ୍ତା ଇଚ୍ଛା ସେନ୍ତା କରିପାରବେ। ମତେ ତ ତାୱା ଫ୍ରାଏ ମସ୍ତ ଲାଗ୍ସି। ତ ଦେଖୁନ୍, ଏଟା ବେସର ଭାଜି ହେଇଗଲା ପରେ ସେଥିରେ ଟମାଟୋ ଏଡ଼୍ କରାହେଲା, ଆଉ ଟମାଟୋକେ ଟିକେ ଭଲସେ ଭାଜ୍ମା। ଟମାଟୋ ଭାଜି ହେଇଗଲା ପରେ ଜହ୍ନି, କର୍ଡି ଆଉ ମାଖନ୍କେ ଟିକେ ସିଝେଇ ଦେଇଥିଲି, ତ ଇହାଦେ ସେଟା ଦେଇଦେମା। ଟମାଟୋ ସିଝିଗଲାନ, ତ ଏଇଟା ଦେଖୁନ୍, ଜହ୍ନି, ମାଖନ୍ ଆଉ କର୍ଡି ଟିକେ ହାଲକା ସିଝେଇ ଦେଇଥିଲି ନୁନ୍ ହଲ୍ଦି ଦେଇକିନା, ତ ସେଟା ଇହାଦେ ଦେଇଦେଲି କର୍ଡି, ଆଉ ତାହାକେ ଟିକେ ଉଲ୍ଟା ପୁଲ୍ଟା କରିଦେମା, ଆଉ ଟିକେ ପାଏନ୍ ଦେଇଦେମା। ବଏଲେ ନିଶା କର୍ଡି ଜହ୍ନି ନାଇଁ ଖାଏ ବଏଲେ ତାର୍ ଲାଗି, ସେ ଖାଲି ଝୋଲ୍ ଖାଏବା ବଏଲେ ତାର୍ ଲାଗି ଏଇଟା ଟିକେ ପାନିଆ କରିଦେମି ଟିକେ। ନାଇଁ ହେଲେ ତ ପାଏନ୍ କଲେ ମତେ ଭଲ୍ ନାଇଁ ଲାଗେ। ବାକି ଛୁଆମାନେ ଖାଇବେ, ସେମାନେ ଝୋଲ୍ ଖାଏସନ୍ ବଏଲେ କାଣା କର୍ମା, ନାଇଁ କରିକିନା ବାଟ୍ ନାଇନ। ତ ଯେତେ ଝୋଲ୍ ଦରକାର୍ ସେ ହିସାବରେ ପାଏନ୍ ଦେଇଦେମା ଆଉ କିଛି ଟାଇମ୍ କୁକ୍ ହେବାର୍ ଲାଗି ଛାଡ଼ିଦେମା। ତାପରେ ଦେଖୁନ୍, କିଛି ଟାଇମ୍ ଗଲା ପରେ ଫାଇନାଲି ରେଡ଼ି ହେଇଗଲା ଆମର୍ ଟେଷ୍ଟି କର୍ଡି ଜହ୍ନି ବେସର। ତ ଇଟା ତ ଥିଲା ଆଜିର ରେସିପି, ଆଉ ଆଜିର ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫେର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଆଉ ନୂଆ ରେସିପିରେ। ତ କେନ୍ତା ମସ୍ତ ଦିଶୁଛି ଦେଖୁନ୍, ଆଉ ଟେଷ୍ଟ ବି ହେନ୍ତା ପୁରା ଜବରଦସ୍ତ ଥିଲା। ତ thank you for watching, bye.